ଜୟ ଭୋଲେନାଥ ସାଙ୍ଗମାନେ, ସ୍ୱାଗତ ଅଛେ ତମକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ତି। ଆଉ ଇଟା ହଉଛେ ଆମର୍ ଇଞ୍ଜିନ୍ ବନାବାର ପାର୍ଟ 2। ଇଟା ହଉଛେ କ୍ୟାମ୍ ସାଫ୍ଟ ଆଉ ତାର୍ ଡିଜେଲ ପମ୍ପ ନୂଆଟା ରିପେୟାର ହେଇକରି ଆଇଛେ। ଆଉ ଇଟା ହଉଛେ ଆମର୍ ସାମାନ ମାନେ, ଇଞ୍ଜିନ୍‌ର ଧୁଆ ଧୁଇ କରି ସାରଲୁନ, ମାର୍ତୁଲ ଟିକେ ଗୋଟେ ମଡ଼େଇ ଦେଇଛେ। ଇଟା ବ୍ଲକ୍ ପିଷ୍ଟନ୍ ଯେନ୍ ମାନେ ରିପେୟାର ହେଇକରି ଆଇଛେ, ଆମେ ଉତରଉଛୁଁ। ଇଟା ହଉଛେ ଟର୍ବୋ, କମ୍ପ୍ରେସର, ଆଉ ଏଠାନେ ତାର୍ ନୋଜଲ ତଲେ ମଡ଼ା ହେଇଛେ, ଇଟା ଦେଖ ଘୁରା ହେଇକରି। ଆଉ ଇଟା ଆମେ ଉତରଉଛୁଁ ହାଇଡ୍ରାରେ ଆମର୍ ସେ ବ୍ଲକ୍‌କେ, ପିଷ୍ଟନ୍‌କେ, ଇଥି ଧୁଇମୁ। ଇଟା ହଉଛେ ଆମର୍ ବଡ୍ ଟ୍ରେ, ଇଟା ହଉଛେ ହେଡ୍ ଭାଲ୍ଭ, ବ୍ଲକ୍ ପିଷ୍ଟନ୍ ଇଟା ଆମର୍ ରଖା ହେଇ ସାରଲାନ। ଇଟା ହଉଛେ ଆମର୍ ସେ ପୁରୁଣା ବାଲା କେମ୍, ସେ ଗୁରା ହେଇଛେ ମାନେ ଇଟା କେମ୍ ସାଫ୍ଟ। ଦେଖ, ଇ ଭିତରେ ଅଛେ କେମ୍ ସାଫ୍ଟ। ଇଟା ଆମେ ପିଷ୍ଟନ୍ ଖୁଲି ସାରଲୁନ। ଏଠାନେ ଆମର୍ ପିଷ୍ଟନ୍ ଖୁଲି ସାରଲା ପରେ ଇଟା ଧୁଇବାର ଆମର୍ ଷ୍ଟାର୍ଟ କରୁଛନ୍ ପିଲାମାନେ ତେଲ୍ ଢାଲିକିରି। ଦେଖ, ଇଟା ପୁଛାପୁଛି ଚଲିଛେ। ଆଉ ଏଠାନେ ଆମେ ଇଟା ଧୁଆ ଧୁଇ କରି ସାରଲା ପରେ ତେଲ୍ ଥି ଆମର୍ ଡିଜେଲରେ ଏ ଟଲି ଥି ନେଇକିରି ଯାଉଛୁ, ଏଟା ପ୍ରେସର ତେଲ୍ ମାନେ ପାଏନ୍ ମାରବାର୍ ଲାଗି। ତେଲ୍ ତ ମାରି ସାରିଦେଲୁ, ଏନେ ପ୍ରେସରରେ ଚଲିଛେ ଇଟା ଦେଖ। ମୁଇଁ ମାରୁଥିଲି ଟିକେ ବେଲେ ଆଗରୁ। ଇଟା ଆମର୍ ତାର୍ ଟେଲର ଯେନ୍ ହେଲ୍ପର ଅଛନ୍, ସେମାନେ ଇଟା ପୁଛାପୁଛି କରୁଛନ୍। ପୁଛାପୁଛି କରି ସାରଲା ପରେ ଇଟା ଆମର୍ ସେ ମୁର୍ଚା ଖାଇଯାଇସି ସାଙ୍ଗେ ସାଙ୍ଗେ, 1 ସେକେଣ୍ଡ ଭିତରେ ବି ନି ଲାଗେ ଯେ ମୁର୍ଚା ଖାଇଦେସି, ହଲଦିଆ ହେଇଯାଇସି। ହେଥିଲାଗି ଇଟା ମୋବିଲ୍ ଦେଇକିରି ସେଟା ପୁଛାପୁଛି କରାହେସି, ମୁର୍ଚା ନି ଖାଏ କହିକିରି। ଆମର୍ ଦେଶୀ ଭାଷା ମୁର୍ଚା କହେସୁଁ, କଳଙ୍କି ନି କହୁଁ। ଧୁଆ ଧୁଇ ସାରଲା ପରେ ଇଟା ଆମେ ନେଇକିରି ଯାଉଛୁଁ ଫେର୍ ଘେ ଆମର୍ ଗ୍ୟାରେଜ୍‌କେ। ଇଟାନେ ଆମର୍ ମେନ୍ ବେରିଂ ଯେନ୍ କୁହାଯାଏସି, ଆମର୍ ପିଷ୍ଟନ୍‌ର ଲଗା ଲାଗଲୁ ଲାଗ୍ସି, ସେଟା କ୍ରେଙ୍କକେ ତାର୍ ଉପରେ ଚାପା ଲାଗ୍ସି। ଲଗେଇ ସାରଲା ପରେ ସେଟା ଆମେ ଏଠାନେ ହାଉଜିଂ ଲଗେଇ ସାରିଦେଲୁ। ଏନେ ମୁଁ ଲଗେଇଥିଲି, ଦେଖିଥିଲ ତ ଏନେ ବଣ୍ଡ। ଏଟା ଲଗେଇ ସାରଲା ପରେ ଏଟା ଇଞ୍ଜିନ୍ ବନାବାର ପାର୍ଟ 2 ଇନେ ଆମର୍ ଶେଷ ହେଇ ସାରିଛେ। ଦେଖା ଆମ ପାର୍ଟ 3ରେ କାଣା କାଣା ଅଛେ ଆଉ କାଣା କାଣା ଲଗା ଅଛେ, ସବୁ ଦେଖାବି ତମକେ। ଭିଡ଼ିଓ ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍ କରିଦେବ।